ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଇଟା ଭଏସ୍ ଓଭର୍ ଦେଲା ବେଲକେ ମର୍ଣ୍ଣିଂ ଟାଇମ୍ ହଉଥିଲା, ତ ସେଥିଲାଗି ଗୁଡ୍ ମର୍ଣ୍ଣିଂ କହେଲି ମୁଇଁ। ଆଉ ଇଟା ହେଇ 17 ତାରିଖ ଦିନର ଭିଡିଓ ଏ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ଆଉ ଇଟା କିନି ସେଇ ଦିନର ଭିଡିଓ ଏ, ଯେନ୍ଟା କି ଟିକେ କ୍ଲିପ୍ ବାକି ଥିଲା, ଯେନ୍ଟା କି ମୁଇଁ ଇହାଦେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଭିଡିଓଟା ଆଜ୍ ବହୁତ ଲେଟ୍ରେ ଯିବା। ଆଉ ଏଡିଟିଂ ତ କରିଥିଲି, ବାକି ଭଏସ୍ ଦେଇ ନା ପାରୁଥି, କାଏଁଜେ ବେଲେ ଟିକେ କାମ୍ ଥିଲା ହେନ୍ତା। ତ ଦେଖୁନ୍ ଏଇଟା, ଆଉ ମୋର୍ ମା ଏଇନ ବସିଥିଲେ ଯେତେବେଲେ ବେବି ହେଲା, ତାର୍ ପରର ଭିଡିଓ। ଆଉ ତାରପରେ ଇଟା ମତେ ନଉଛନ୍ ଆଉ ଗୁଟେ ହସ୍ପିଟାଲକେ, ଯେନ୍ତା କି ମୁଇଁ କହିଥିଲି ଆପଣମାନଙ୍କୁ, ଆଜ୍ଞାଙ୍କର, ତ୍ରିପାଠୀ ଆଜ୍ଞାଙ୍କର ଆଉ ଗୁଟେ ନୂଆ ହସ୍ପିଟାଲ ଅଛେ, ଯେନ କି ମତେ ଆନିଥିଲେ। ତାରପରେ ଫେର୍ ସେନକେ ଯେନ କି ଆମେ କେବିନ୍ ନେଇଛୁଁ, ମାନେ କିଶୋରୀ ନର୍ସିଂ ହୋମ୍ ନ, ସେନକେ ଇଟା ନଉଛନ୍। ତ ଇଟା ଆନିକରି ଆସିଲେ ନ, ଆଉ ଇଟା ମହାରାଜ ଆମର ଭିଡିଓ କରିଥିଲେ। ମୁଇଁ ଏକା କହିଥିଲି ତାହାକୁ କି ଯେନ୍ଟା ବି ହେବା ମୋର୍ ଲାଇଫ୍ର ଟିକେ ଟିକେ ଭିଡିଓ କରବ, କାଏଁଜେ ବେଲେ ମୁଇଁ ଜାନିଛେଁ ଆପଣମାନେ ଦେଖବାର୍ କେ ବହୁତ ଇଣ୍ଟରେଷ୍ଟେଡ୍, ବହୁତ ଦିନୁ ଜୁଗିଥିଲେ କି ବେବି କେବେ ଆସ୍ବା, କେବେ ଆସ୍ବା, କାଣା ବୋଲିକରି। ତ ମୋର୍ ବି ବହୁତ ଇଚ୍ଛା କି ମୁଇଁ ଆପଣମାନଙ୍କୁ ସବୁ ମୋମେଣ୍ଟ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି ବୋଲିକରି। ଆଉ ଇ ଟାଇମ୍ରେ ମୋର୍ ମା ବାପା, ଅନୁ ସମସ୍ତେ ଥିଲେ, ଆଉ ସେମାନେ ପଛର ଗାଡ଼ିରେ ଆସିଲେ। ମୁଇଁ ପହେଲା, ନାନୀ ଆଉ ମହାରାଜ ଆଉ ମୁଇଁ କରି ଇ ଗାଡ଼ିରେ ଆସିଥିଲୁ। ଇ ଟାଇମ୍ରେ ନା ମତେ ଏତେ ଥଣ୍ଡା ଲାଗୁଥିଲା, ଏତେ ଥଣ୍ଡା ଲାଗୁଥିଲା, ମୁଇଁ କାଣା କହେମି। 3ଟା, 4ଟା, 5ଟା ଉଠଲେ ବି ଯେନ୍ତା କି ଜାଡ଼୍ ନାଇଁ ଯାଏ, ହେନ୍ତା ଟାଇପ୍ର ଥଣ୍ଡା ଲାଗୁଥିଲା ବହୁତଟି। ଆଉ ସମସ୍ତେ ଭାବୁଥିବେ କି ଏନ୍ତା ଭିଡିଓ ମାନେ ବି ବନାସନ୍ କହିକିରି, ଲେକିନ୍ କାଁ କରବ, ମୁଇଁ ଯେତେବେଲେ ମହାରାଜକେ କହିଥିଲି, ସେ ସବୁ ଭିଡିଓ ବନେଇ ଦେଇଛନ୍। ତ ହେଥିଲାଗି ମୁଇଁ ଭାବଲି, ଯେହେତୁ ଭିଡିଓ ଅଛି, ତ କାଁ ହେଲେ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନା କରମି, ତ ହେଥିଲାଗି ସେୟାର କରିଦଉଛେଁ। ଆଉ ମୋର୍ ମାର୍ ମନ୍ ଇହାଦେ ବି ବହୁତଟି ମାନେ ଇଏ ଥିଲା କି କେନ୍ତା ହେବା, କେନ୍ତା ନାଇଁ। କାଏଁଜେ କହେମି କେଁ, ଆଘୁ କିନି ମାନେ ଇ ସବୁ ମାନେ କାଣା କହେମି, ଆଘୁ ଘରେ ହେଇଯାଉଥିଲେ, ବେଶୀ କିଛି ଟେନସନ୍ ନାଇଁ ଥି। ଆଜ୍ କାଲ୍ ଅପରେସନ୍ ଆଉ ଇଟା କାଣା କହେସନ୍ କି ହେଟା, ଡେଲିଭରି ବି ଯେନ୍ତା ନର୍ମାଲ୍ ହଉଛି ବେଲେ ହସ୍ପିଟାଲରେ ହଉଛି, ଆଉ ସେନ ମାନେ ଟିକେ ଡର୍ ଲାଗ୍ସି ବେଲେ ହେଥିଲାଗି ମୋର୍ ମା ବହୁତ୍ ଡରୁଥିଲା। ଆଉ ଗୁଟେ କଥା କହେମି କେଁ, ୟୁଟ୍ୟୁବରେ ମୁଇଁ ଦେଖଲି ବହୁତ ସାରା ଭିଡିଓ ଲୋକମାନେ ବନେଇଛନ୍, ଯେନ୍ଥିରେ କି କି ଜାନେ କାହାର ବେବି ମାନଙ୍କର ଫଟୋ ଦେଇ ଦେଇଛନ୍, ଆଉ ମାନେ ଇଟା ତନୁଜାର ବେବିର ଫଟୋ ଏ ବୋଲିକିରି କେତେଟି ଫେକ୍ ଭିଡିଓ ମାନେ ଅଛି ବି ୟୁଟ୍ୟୁବରେ। ତ ହେଟା ଗୁଟେ କାଁ ଭଲ୍ ଜିନିଷ୍ ଏ କେଁ, ଆପଣମାନେ ହେଲେ କହୁନ୍? ମତେ ବିଲକୁଲ ବି ଭଲ୍ ନାଇଁ ଲାଗଲା। କେତେ ଲୋକ୍ ତ ଏନ୍ତା ଅଛନ୍ କି ମୋର୍ ଭିଡିଓ ହିଁ ପୁରା ଦେଇ ଦେଇଛନ୍। ତ ହେଟା ଭଲ୍ ଜିନିଷ୍ ନୁହେଁ, ଭ୍ୟୁଜ୍ ଲାଗି ହେତ୍କିରି ମାନେ ଇଏ ହେଇଯିବାଟା ଠିକ୍ ନୁହେଁ। ଆଉ କେନ୍ତା ହେବା, ଗୁଟେ ଭିଡିଓ କି ଯୁଡ଼େ ଭିଡିଓରେ ଯଦି ଆପଣମାନେ ଏନ୍ତା ଭିଡିଓ ମାନେ ଦେଇଦେବେ ମୋର୍ଟା କି ଛୁଆର ଫଟୋ ଏ ବୋଲିକରି, ଲୋକ୍ ତ ବହୁତ ଭଲ୍ ପାଏସନ୍ ମତେ, ଯେନ୍ ମାନେ କି ଦେଖବାର୍ କେ ତରସୁଛନ୍ କି ଦିଦିର ବେବିର ଫଟୋ କେନ୍ତା ଅଛି, କ୍ରିଷ୍ଣାର ଫଟୋ କେନ୍ତା ଅଛି ବୋଲିକରି। ତ ସେମାନେ ସେ ସଭେ ଭାବୁଛନ୍ କି ନାଇଁ ସହି ଏଇଟା ଭିଡିଓଟା, ଇ ଭିଡିଓ ଦେଖିଲେ ଭେଲ୍ ଦିଦିର ଛୁଆର ଫଟୋ ଦିଖବା ବୋଲିକରି ସେମାନେ ଦେଖୁଛନ୍ ଆଉ ସେମାନେ ଭ୍ୟୁଜ୍ ପାଉଛନ୍। ତ ହେଟା ବହୁତ ଖରାପ ଜିନିଷ୍ ଏ। ଭ୍ୟୁଜ୍ ଲାଗି ହେତ୍କି ବି ଲୋକ୍ ନାଇଁ ହେବାର୍ କଥା। କାହାରିର୍ ବି କେନ୍ସି ଛୁଆର ବି ଫଟୋ ୟୁଜ୍ କରି ପକଉଛନ୍ କି ନାଇଁ ଏଇଟା ତନୁଜାର ଛୁଆ ଏ ବୋଲିକରି। ତ ହେଟା ମୁଇଁ କହେମି, ଆପଣମାନେ ହେଲେ କହୁନ୍, ହେଟା ଭଲ୍ ଜିନିଷ୍ ଏ କେଁ? ଯିଏ ବି ବନଉଛେ ଭିଡିଓ, ତ ହେଟା ବିଲକୁଲ ଭଲ୍ ଜିନିଷ୍ ନୁହେଁ। ତ ଦେଖୁନ୍, ଏଟା ଆମର୍ କେବିନ୍କେ ମତେ ଆନଲେ। ତାରପରେ ଇନ ଯେତ୍କି ବି ନର୍ସ ଦିଦିମାନେ ଥିଲେ ନାଇଁ କେଁ, ସମସ୍ତେ ମତେ ଚିହ୍ନିଥିଲେ। ତ ସେ ଦିଦିମାନେ କିନି ବହୁତ ଟି କେୟାର ନଉଥିଲେ ମୋର୍, ସତ୍ କହେବାର୍କେ ଗଲେ ବହୁତ ଟି। ଆଉ ମତେ କିନି ବହୁତ ଖୁସ୍ ବି ଲାଗୁଥିଲା। ଆଉ ମାନେ ଘାଏ ତ ମତେ ପୁରା ଜାଡ଼୍, ବହୁତ ଜାଡ଼୍ ଲାଗଲା, ଯେତେବେଲେ କି ମୁଇଁ ଆଉ କିଛି ବି ନାଇଁ ଦେଖି, ନାହିଁ ମୋର୍ ଛୁଆର ମୁହଁ ଦେଖିଥିଲି ଭଲ୍ କରି, କାଏଁଜେ ବେଲେ ମାନେ ପୁରା ଗୁଟେ କେନ୍ତା ଲାଗୁଥିଲା ମତେ, ପୁରା ଜାଡ଼େ କିନି ମୁଇଁ ବିଲକୁଲ ବି କେନ୍ସି ଆଡ଼େ ମାନେ ମୋର୍ ଧ୍ୟାନ୍ କେ ଇଏ କରି ନାଇଁ ପାରୁଥାଇ। ତ ମୁଇଁ ଘାଏ ଗଲା, ଆଉ ତାରପରେ ଯାଇକିରି କିନି ମୁଇଁ କହେଲି କି ଛୁଆକେ ଦିଅ ମତେ କହିକିରି। ଆଉ ମତେ ବହୁତ ଇଚ୍ଛା ହେଲା କି ମୋର୍ ଛୁଆ କେନ୍ତା ଦିଖୁଥିବା, କେନ୍ତା ନାଇଁ ବୋଲିକରି। ତ ବାସ୍, ଇଟା ଦେଖୁନ୍, ଆରେ ଦିନର୍ ଭିଡିଓ ଥିଲା ଇଟା, ସେଟା ତ ଥିଲା କାଲିରର୍ ଭିଡିଓ, ଇଟା ହେଲା 18 ତାରିଖର ଭିଡିଓ। ତ ଇନ ଡକ୍ଟର ଆସିଥିଲେ ମତେ ଦେଖବାର୍ ଲାଗି, ଆଉ ଆରେ ଦିନେ ମାନେ କି ମତେ କହେଲେ କି ବହୁତ ବଢ଼ିଆ, ଆଉ ବଢ଼ିଆ ରିକଭରି କଲ ତମେ ବୋଲିକରି। ଆଉ ବାସ୍, ଇଟା ଥିଲା ସକାଲର୍ ଭିଡିଓଟା। ଆଉ ଟିକେ ଟିକେ ଭିଡିଓ କରିଥିଲି ମୁଇଁ, ବେଶୀ କିଛି ତ ଭିଡିଓ ନାଇଁ କରି, କାଏଁଜେ ବେଲେ ବେବିକେ ଦେଖଲା ପରେ ମତେ ଆଉ କିଛି ନାଇଁ ଇଚ୍ଛା ହେଲା କରବାର୍ ଲାଗି। ଇଟା ଫିର୍ ଆରେ ଦିନର୍ ଭିଡିଓ ଥିଲା, 18, 19 ତାରିଖ ଆଏ ବୋଧେ ଲେଖେ ଲାଗୁଛେ। ତ ଇନ କିନି ମୁଇଁ ବେବିକେ ଧରିକିରି ଶୁଇଥିଲି। ଆଉ ଇଟା ଗୁଟେ ଆଜ୍ଞା ଆସିଥିଲେ ଦେଖୁନ୍, ଆଉ ତାଙ୍କର୍ ସାଙ୍ଗେ ମୁଇଁ ବହୁତ ଆଗରୁ ଭେଟ୍ ପଡ଼ିଥିଲି, ମାନେ କି ଯେତେବେଲେ ଆମେ ଚେକଅପ୍ ଲାଗି ଆସୁଥିଲୁ ନା, ସେତ୍କି ଦିନୁ। ତ ସେ ଯେତେବେଲେ ଜାନଲେ କିନି, ମାନେ କିନି କିଶୋରୀ ନର୍ସିଂ ହୋମ୍ରେ ନ ଷ୍ଟାଫ୍ ଆନ୍, ମାନେ କି ଇନ ହିଁ ସେମାନଙ୍କର ଜବ୍ ଅଛେ। ତ ଇନ କିନି ସେ ଜାନଲେ ଯେତେବେଲେ କି ଆମର୍ ବେବି ହେଲା ବୋଲିକରି, ତ ସେ ପଲେଇ ଆସିଥିଲେ ଭେଟ୍ ହେବାର୍ ଲାଗି। ତାଙ୍କର୍ ସାଙ୍ଗେ ପୁରା ଫ୍ୟାମିଲି ବି ଆସିଥିଲେ, ବାକି ସେ ଭିଡିଓଟା ମୁଇଁ ଆଉ କେବେ ଗୁଟେ ଦେମି। ତ ବାସ୍, ବହୁତ ଖୁସ୍ ଲାଗଲା। ମୋର୍ ଛୁଆକେ ଆପଣମାନେ ବିଶ୍ୱାସ ନା କରବେ, ସମସ୍ତେ ଦେଖି ଆସିଥିଲେ। ଆଉ ବହୁତ ଲୋକକୁ ସରି ବି ମୁଇଁ କହେମି ଇନୁ, କାଏଁ ବେଲେ ମୁଇଁ ଜାନିଛେଁ, ମୁଇଁ ଯଦି କହିଥିତି ଭିଡିଓରେ କି ନାଇଁ, ମୁଇଁ ଏନ୍ତା କିଶୋରୀ ନର୍ସିଂରେ ଭର୍ତ୍ତି ଅଛେଁ, ବେବି ହେଲାନ ବୋଲିକରି, ବେଲେ ମୁଇଁ ଜାନିଛେଁ ଆପଣମାନେ ବି ବହୁତ ଲୋକ୍ ଆସିଥିତେ ମୋର୍ ସାଙ୍ଗେ ଭେଟ୍ ହେବାର୍ ଲାଗି। ବାକି ଆପଣମାନେ ଜାନୁଛନ୍ ଇହାଦେ ସିଚୁଏସନ୍ କାଣା ଅଛି କୋରୋନାର, ଆଉ ଲୋକମାନଙ୍କୁ ତ ଢୁକି ବି ନାଇଁ ଦଉଥି ହସ୍ପିଟାଲରେ, ମାନେ ଝନେ ଦୁଇ ଝନ୍ ହିଁ ଢୁକବାର୍କେ ଦଉଥିଲେ। ତ ଏନ୍ତା ଟାଇମ୍ରେ ମୁଇଁ ନାଇଁ ଚାହୁଁଥି କି ଛୁଆର ମାନେ କି କିଛି ବି ଇନଫେକ୍ସନ୍ ହଉ କି କିଛି ବି କାଣା ହଉ, ଗୁହୁଡ଼େ ଲୋକ୍ ଆସୁନ୍ ବୋଲିକରି। ବାକି ଯେତ୍କି ଲୋକ୍ ଜାନଲେ ଶୁନଲେ, ସେମାନେ ପ୍ରାୟ ମୋର୍ ନିକେ ଭେଟି ଆସିଥିଲେ, ମୋର୍ ଛୁଆକେ ଆଶୀର୍ବାଦ ଦେଲେ। ତ ହେତ୍କିଟା ବହୁତ ଏ ମୋର୍ ଲାଗି। ଆଉ ମୁଇଁ ଜାନିଛେଁ ଆପଣମାନେ ସମସ୍ତେ ମୋର୍ ଛୁଆକେ ବହୁତ ସାରା ଆଶୀର୍ବାଦ ଦେବେ, ବହୁତ ସାରା ଭଲ୍ ମାନେ ପ୍ୟାର୍ ଦେବେ। ଆଉ ପ୍ଲିଜ୍ ହେନ୍ତା ଦଉଥିବେ, କାଏଁ ବେଲେ ମୁଇଁ କାଣା କହେମି ଆଉ, କହେଲା ବେଲକେ ମତେ ପୁରା ଇମୋସନାଲ୍ ଲାଗିଯାଏସି ସବୁ ଜିନିଷ୍। ଆଉ ତାର୍ ପରେ କିନି କେତେଟା ନର୍ସ ଦିଦି ଅଛନ୍, ଯେନ୍ ମାନଙ୍କର୍ ସାଙ୍ଗେ କି ମୁଇଁ ଭିଡିଓ ବନାଲି, ସେମାନେ ବହୁତ ଇଣ୍ଟରେଷ୍ଟେଡ୍ କି ଭିଡିଓ ବନା ଆମର୍ ବୋଲିକରି, ତ ବହୁତ ଖୁସ୍ ଲାଗୁଥିଲା। ତ ଇଟା ଦେଖୁନ୍, ନାନୀ, ଦାଦା, ମା ସମସ୍ତେ ଇଟା ଖାଇ ଯାଇଥିଲେ ବାହାରକେ। ତ ଇଟା ମହାରାଜ ଭିଡିଓ କରିଥିଲେ, ମୁଇଁ ବେବି ସାଙ୍ଗେ ଭିତରେ ଥିଲି। ତାର୍ ପରେ ମୁଇଁ ଆପଣମାନଙ୍କୁ ମାନେ କି ଦେଖାମି ସେ ନର୍ସ ଦିଦି ମାନଙ୍କର ଭିଡିଓ। ଆଉ ତାର୍ ପରେ ନାନୀ ଦାଦା ପଲାବେ ଘରକେ। କହ, କିଏ କାଁ କାଣା କହେବ? କାଣା କହେବ କହ? ଏ ଦିଦିକେ କହି କହ, ଦିଦି ବହୁତ ଇଣ୍ଟରେଷ୍ଟେଡ୍ ଅଛନ୍। ଆପଣଙ୍କୁ ମୋ ନର୍ସିଂ ହୋମ୍ କେମିତି ଲାଗଲା? ହଁ। ଆମର ସେବା କେମିତି ଲାଗଲା? ଓକେ, ୱାନ୍, ଟୁ, ଥ୍ରୀ, କହ। ୱାନ୍। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ, ଚଲୋ। ହଁ, ଆମର ନର୍ସିଂ ହୋମ୍ ଆପଣଙ୍କୁ କେମିତି ଲାଗଲା? ବହୁତ ଭଲ ଲାଗଲା, ଦିଦି ମାନଙ୍କୁ ବହୁତ ଭଲ ଲାଗଲା। ଆଉ ସେବା ଯତନ କେମିତି ଲାଗଲା? ସବୁ ବେଷ୍ଟ ଲାଗଲା ପୁରା। ଆଉ କଣ? ଆଉ? ତୁମେ କହ। ସବୁ ବେଷ୍ଟ। ତମର ସାଙ୍ଗରେ ମିଶିଲେ ଯେ ବଢ଼ିଆ ଲାଗୁଛି। ଦିଦିକେ ଦେଖେଇ ଦିଅ ଟିକେ। ମତେ ବି ସମକର ସାଙ୍ଗେ ମିଶିକିରି ବହୁତ ଖୁସି ଲାଗଲା। ଯାକେ ଯାକେ ବି କରବାର ଅଛି, ଇନକେ ପଲେଇ ଆସିବ, ବହୁତ ବଢ଼ିଆ। କାଣା କହିବ କି ଦେଖି, ସେବା ମିଲି ପାରବା। ତ ଦେଖିଲେ ଆପଣମାନେ, ସେମାନେ କେତେ ଖୁସି ଥିଲେ ଯେ, ଆଉ ମତେ ବି ବହୁତ ଖୁସ୍ ଲାଗଲା। ଆଉ ଇଟା ଦେଖୁନ୍, ଇମାନେ କିନି ଯେନ୍ ମୁଇଁ ବାହାରେ ଆପଣମାନଙ୍କୁ ଦେଖାଲି, ତ ସେ ଆଜ୍ଞାଙ୍କର ୱାଇଫ୍, ତାଙ୍କର ଫ୍ୟାମିଲି ମାନେ ପୁରା ଆଇସିଥିଲେ ଭେଟ୍ ହେବାର୍ ଲାଗି ମୋର୍ ସାଙ୍ଗେ। ହେନ୍ତା କହିଲି ପରେ ବହୁତ ଲୋକ୍ ମୋର୍ ସାଙ୍ଗେ ଭେଟ୍ ହେବାର୍ ଲାଗି ଆଇସିଥିଲେ, ବେବି ସାଙ୍ଗେ ଭେଟ୍ ହେବାର୍ ଲାଗି ଆଇସିଥିଲେ, ଯେନ୍ଥିର୍ ଲାଗି କିନି ମତେ ବହୁତ୍ ମାନେ କାଣା କହେମି, ବହୁତ ବହୁତ ଖୁସ୍ ଲାଗଲା। ତ ବାସ୍ ଦେଖୁନ୍ ଇନ, ଆଉ ସମସ୍ତଙ୍କର୍ ସାଙ୍ଗେ କଥାବାର୍ତ୍ତା ହେଇକରି ଆମେ ଯେନ୍ ଥିଲୁଁ, ଯେତ୍କି ଦିନ୍ ବି ଥିଲୁଁ, ବହୁତ ଖୁସିରେ ରହେଲୁଁ। ସେନ ବହୁତ ମାନେ ବିଲକୁଲ ନାଇଁ ଲାଗଲା କି ମୁଇଁ ହସ୍ପିଟାଲରେ ଭର୍ତ୍ତି ହେଇଛେଁ କହିକିରି। ମତେ ଲାଗୁଥିଲା ନା ପୁରା ଘରର ଫିଲିଙ୍ଗସ୍ ଯେନ୍ ଥିସି କିନି, ପୁରା ହେନ୍ତା ହଉଥିଲା କି ନାଇଁ, ମୁଇଁ ଘରେ ଅଛେଁ କହିକିରି। ଡକ୍ଟର ମାନେ ବି ଯେତ୍କି ଅଛନ୍ କିଶୋରୀ ନର୍ସିଂ ହୋମ୍ର, ମତେ ବହୁତ ଭଲ୍ ଲାଗଲା। ତାଙ୍କର୍ ଷ୍ଟାଫ୍ ବି ଯେତ୍କି ଅଛନ୍ କିନି, ସମସ୍ତେ ବହୁତ ବହୁତ ଭଲ୍। ମୁଇଁ ଦେଖିଛେଁ ବହୁତ ସାରା ହସ୍ପିଟାଲ ଅଛି, ମାନେ ବହୁତ ସାରା ହସ୍ପିଟାଲ ତ ନା କହେଁ, ଏନ୍ତା ଗୁଟେ ଯୁଡେ ହସ୍ପିଟାଲ ମୁଇଁ ଦେଖିଛେଁ, ଯେନ୍କି କି ମୁଇଁ ଯାଇଛେଁ ଆସିଛେଁ, ମାନେ ବିହେଭିୟର ଟିକେ ଭଲ୍ ନାଇଁ ଥାଏ ପ୍ରାୟ ଲୋକର୍। ମୁଇଁ ଦେଖିଛେଁ ସେନ, କାଏଁ ବେଲେ ଚିଡ଼ଚିଡ଼ା ଟାଇପ୍ର ଥିସନ୍ ଗୁଟେ ଗୁଟେ ହସ୍ପିଟାଲର। ବାକି କିଶୋରୀ ନର୍ସିଂ ହୋମ୍ ନା ମତେ ବହୁତ ବହୁତ ଭଲ୍ ଲାଗଲା। ସେନ କିନି ଡକ୍ଟରନୁ ନେଇକରି ଷ୍ଟାଫ୍ ମାନେ ନେଇକେ ବହୁତ ଭଲ୍, ତାଙ୍କର୍ ବିହେଭିୟର ବହୁତ ଭଲ୍, ତାଙ୍କର୍ ସବୁ କିଛି ବହୁତ ଭଲ୍, କଥାବାର୍ତ୍ତା ସବୁ, ମାନେ ବିଲକୁଲ ନାଇଁ ଲାଗେ କି କିନି ଇଟା ମୁଇଁ ହସ୍ପିଟାଲ ନେ ଅଛେଁ ବୋଲିକରି। ଆଉ ହେନ୍ତା ବହୁତ ସାରା ହସ୍ପିଟାଲ ବହୁତ ଭଲ୍ ଭଲ୍ ମାନେ ଷ୍ଟାଫ୍ ମାନେ ଅଛନ୍। ବାକି ମୁଇଁ ଯେନ୍ ଗୁଟେ ଯୁଡେ ଯାଇଛେଁ କିନି, ସେନ ମୁଇଁ ଆଘନୁ ଯେନ୍ ଦେଖେଇଛୁଁ, ହେନ କିନି ବିଲକୁଲ ଏନ୍ତା ନାଇଁ ଥାଇ, ବିଲକୁଲ, ବିଲକୁଲ ନାଇଁ। ତୁମେ କିଛି ଗୁଟେ ପଚରାମି ବୋଲବ ବୋଲେ ଡରବ କି ଇହାଦେ କାଣା କହିନେବା କେଁ ବୋଲି। ତ ଇଟା ବିଲକୁଲ ହେନ୍ତା ନାଇଁ ଥାଇ, ମୁଇଁ ଖୁଲିକିରି ସବୁ ଜିନିଷ୍ ନର୍ସ ମାନଙ୍କୁ, ଦିଦି ମାନଙ୍କୁ କହି ପାରୁଥିଲି। ତ ସେଟା ମୋର୍ ଲାଗି ବହୁତ ବେଷ୍ଟ ଥିଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ମୋର୍ ବେଟା ଡୁ କରିଛେ ଇହାଦେ। ଆଉ ଆଜକା ଦିନ ହଉଛେ ରବିବାର। ଆଉ ଆଜ୍ ଆମର ଇଟା ହେଇଗଲା 3 ଦିନ। ଆଉ କାଏଲ୍‌କେ ଆମେ ବୋଧେ ଡିସଚାର୍ଜ ମିଲବା ଆମକୁ, ମାନେ କାଏଲ୍ ଯିମୁ ଲେଖେ ଲାଗୁଛେ ଘରକେ। ତ ଭଲସେ ତ ହେନ୍ତା କଥାବାର୍ତ୍ତା ନି କରା ହୁଏ, ଲେକିନ୍ ମୁଇଁ ଶୁନବାର୍‌କେ ପାଇଛେଁ ଯେ 3-4 ଦିନ ଥି ଘରକେ ଯାଏସନ୍ ବୋଲିକରି। ତ ସବୁ କିଛି ଠିକ୍ ଅଛି ଇହାଦେ, ବେବି ବି ଭଲ୍ ଅଛେ, ମୁଇଁ ବି ଭଲ୍ ଅଛେଁ। ତ ବୋଧେ କାଏଲ୍‌କା ଆମକୁ ଯିବାର୍‌କେ ହଁ କହେବେ ଲେଖେ ଲାଗୁଛେ। ତ ବସ୍ ମହାରାଜ ଇଟା ଫ୍ରେଶ୍ ଫ୍ରାଶ୍ ହେଇକିରି ଯାଇଛନ୍ ନାସ୍ତା ଟିକେ ଆନବାର୍ ଲାଗି, କାଏଁ ବେଲେ ଆଜକା ଗୁରସ୍ ଆଉ ପାରୁଟି କାକରା ଖାଇବାର୍ କେ କହିଛନ୍। ତ ସେଥିଲାଗି ଆଉ ଆପଣମାନେ ଦେଖିପାରୁଥିବେ ପୁରା ଝିତ୍ରି ମୁଡ଼ି ହେଇକିରି, ଆଉ ଇହାଦେ ମୋର୍ ମା ଯାଇଛେ ଗାଧି ଭିତରକେ। ଆଉ ଆଜକା ଆସବେ ସମସ୍ତେ ଭେଟ୍ ହେବାର୍ ଲାଗି, ମାନେ କି ଦେଖବାର୍ ଲାଗି ବେବିକେ। ଆଉ ମତେ, ମୋର୍ ଦେଢ଼ ଶାଶୁ ମାନେ ଆଉ ମୋର୍ କାକି ବି ଆସବେ। ମୋର୍ ବାପା ଆସିଥିଲେ, ହେଲେ କାଲକା ପଲାଲେ। ତାକର କିଛି କାମ ଥିଲା, ତ ସେଥିଲାଗି ତାକର ଛୁଟି ବି ନାଇଁ ଥି, ତ ହେଥିଲାଗି କିନି 2 ଦିନର ଛୁଟି ନେଇକିରି ଆସିଥିଲେ। ତ ଇହାଦେ ପଲାଲେ। ଆଉ ଏଇ ଭିଡିଓ ମାନେ ଆପଣମାନଙ୍କୁ ଲେଟ୍ରେ ମିଲଲା, ସେଥିଲାଗି ସରି। କାଏଁ ବେଲେ ପହଲା ଆପଣମାନେ ତ ଜାଣିଛନ୍, ପହଲା ମାନେ କି ଏନ୍ତା ଟାଇମ୍ରେ ନାଇଁ ହୁଏ କରି। ତ ଠିକ୍ ଅଛେ, ଚାଲୁନ୍ ଫିର୍ ଯାହା ବି ହେବା ଦେଖାମି ଟିକେ ମିକେ। ଇହାଦେ ମୋର୍ ଦେଢ଼ ଶାଶ୍ ମାନେ ବି ଇଟା ଆସିଥିଲେ ଦେଖୁନ୍, ଆଉ ଗୁହୁଡ଼େ ହେଇକିରି ଆସିଥିଲେ। ବାକି କିନି ଇଟା କୋରୋନା ଲାଗି ବୋଲିକିରି ଢୁକିକି ନାଇଁ ଦେବାର୍, ଯେନ୍ତା କି ମୁଇଁ କହେଲି ଆପଣମାନଙ୍କୁ, କୋରୋନା ଲାଗି ବୋଲିକିରି କିନି ଜନେ ଦୁଇ ଜଣ ହେନ୍ତା କରିକିରି ଢୁକିକି ଦଉଛନ୍। ଆଉ ବିନା ମାସ୍କରେ ତ ବିଲକୁଲ ବି ଢୁକିକି ନାଇଁ ଦଉଥି। ତ ଇଟା ମୋର୍ କନେକ ବିରାଟ ନାନୀ ଆସିଥିଲେ, ଆଉ ଇଟା ଛୁଆକେ ଧରିଛନ୍ ଆଉ କହୁଛନ୍ କେତେବେଲେ ନାଇଁ ଉଠବାର୍ ରେ ବୋଲିକିରି। ଆଉ ଯେତେବେଲେ ଭୋକ୍ କରୁଛେ ହେତ୍କି ବେଲେ ଖାଲି କାନ୍ଦୁଛେ, ବାକି ନା ସବୁବେଲେ ଶୁଇଛେ ନ। ତ ହେଟା ନାନୀ କହୁଥିଲେ। ଆଉ ଇଟା ଅନୁ ଆଉ ମା କରି ସଭେ ବସିଛନ୍ ସକାଲୁ ସକାଲୁ। ଇଟା ବଢ଼ିଆ ଖରା ବି ଟିକେ ଟିକେ ପାଉଥିଲା ଝରକା ଖୁଲଲା ବେଲକେ। ତ ବସ୍ ଏନ୍ତା ଭେଟ୍ ଘାଟ ହେଇକିରି ତାପରେ ମୋର୍ ସବସ୍କ୍ରାଇବର ଜଣେ ବି ଆସିଥିଲେ, ଜଣେ ମାନେ ଦୁଇ ହଜବେଣ୍ଡ ୱାଇଫ୍ ଆସିଥିଲେ, ଇଟା ଦେଖୁନ୍। ଆଉ ମୋର୍ ଭାଞ୍ଜି ମାନେ ବି ଇଟା ସିଆଡ଼େ ଅଛନ୍ ଟା। ତ ସେମାନେ ମାନେ ଅଧା ଅଧା କରି ଆସିଥିଲେ ଭେଟ୍ ହେବାର୍ ଲାଗି, ଏକେ ସାର୍ ଆସି ନା ଦିଅନ୍ ବୋଲି। ତ ମୋର୍ ଭାଞ୍ଜି ମାନେ ଇଟା ଭେଟ୍ ହେଇକରି ଗଲେ। ତାରପରେ କିନି, କାଁ କହେସନ୍ ଯେ ସେ ନାନୀ ଆସିଥିଲେ, ସୁକ୍ଟାପାଲିର ନାନୀ। ଆଉ ଇଟା ମୋର୍ ସବସ୍କ୍ରାଇବର ଜଣେ, ଆଉ ସେ କହୁଥିଲେ କି ଦିଦି ଆମେ ବି ଦେଖେଇକି ଆସିଛୁଁ ବୋଲିକରି। ତ ବସ୍ ଏଇଟା ମୁଇଁ କହୁଥିଲି ତାହାକୁ କି ହଁ, ସିଓର ହେବା, କିଛି ବି ମାନେ ନେଗେଟିଭ୍ ନାଇଁ ଭାବବ, ସବୁବେଲେ ବିଶ୍ୱାସ ରଖିକରି ହିଁ ଡକ୍ଟର ନିକେ ଆସବ ବୋଲିକରି। ତ ବସ୍ ଏଇଟା ମୋର୍, ନାଇକେ ମୋର୍ ଭିଡିଓ ଯେତ୍କି ଲୋକ୍ ବି ଦେଖସନ୍, ଯେତ୍କି ଲୋକ୍ ବି କନସିଭ୍ ନାଇଁ କରି, ସେମାନେ ମୁଇଁ ବି ଚାହେମି କି ସେମାନେ ବି ଆସୁନ୍ ଇନକେ, କାଏଁ ବେଲେ ଭଲ୍ ଡକ୍ଟର ସମସ୍ତେ ବହୁତ ଭଲ୍, ଷ୍ଟାଫ୍ ନୁ ନେଇକରି, ଡକ୍ଟର ନୁ ନେଇକରି, ଟ୍ରିଟମେଣ୍ଟ ନୁ ନେଇକରି ସବୁ କିଛି ଭଲ୍ ଇନର୍। ତ ଆପଣମାନେ ସିଓର ଇନକେ ଥରେ ଭିଜିଟ୍ କରବେ। ତ ଏଇଟା ଦେଖୁନ୍, ଏଇଟା ମୋର୍ ସାନ୍ ଦେଢ଼ ଶାଶ୍ ବି ପଲେଇ ଆସିଥିଲେ। ଆଉ ତାରପରେ କିନି ଏଇଟା ଆଉ ଷ୍ଟାର୍ଟିଂରେ ଯେତେବେଲେ ଡେଲିଭରି ହେସି ନା, ଟିକେ ମାନେ ବ୍ରେଷ୍ଟ ଫିଡ଼ିଂ କରବାଟା ଟିକେ ପ୍ରୋବ୍ଲେମ୍ ହେସି, ତ ହେଥିଲାଗି ବୋଲିକରି ଗିନାରେ ଗୁଲିକରି ଆଉ ପିଅଉଥିଲେ ମୋର୍ ମା ଆଉ। ତ ବସ୍ ଇଟା ମହାରାଜ ବି ଟିକେ ଭିଡିଓ କରିଦଉଛନ୍। ତାରପରେ କିନି ମହାରାଜ ହେନ୍ତେ ବି ବାହାରକେ ଯାଉଥିଲେ, ମାନେ ବାହାରେ ବହୁତ ଲୋକ୍ ସବସ୍କ୍ରାଇବର ମାନେ ଭେଟ୍ ହଉଥାନ୍ ତାକର୍ ସାଙ୍ଗେ, ଆଉ କେତେଟା ପଲେଇ ବି ଆସୁଥିଲେ ଦେଖବାର୍ ଲାଗି ମତେ। ତ ଏଇଟା ଦେଖୁନ୍, ଆଉ ଏଇଟା ମୋର୍ ସବସ୍କ୍ରାଇବର ହଜବେଣ୍ଡ ୱାଇଫ୍, ଯେନ୍ ମାନଙ୍କର କି ମାନେ ଦେଖଉଛନ୍ ସେମାନେ ବି ଗାଇନିକ୍ ପ୍ରୋବ୍ଲେମ୍। ତ ଆପଣମାନେ ବି ପ୍ରାର୍ଥନା କରବେ କି ତାଙ୍କୁ ବି ଭଗବାନ ବହୁତ ଜଲ୍ଦି ଇ ଖୁସଖବରିଟା ଦଉ। ତ ବସ୍ ଏଇଟା ଥିଲା। ଆଉ ଆଗକେ ଆଉ କାଣା କହେମି, ଆଗକେ ଫେର୍ ଆଉ ଭିଡିଓ ଆସବା। ଇ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ନାଇଁ ଭୁଲବେ। ରଖୁଛେଁ, ଟାଟା।